ସମସ୍ତ ଚାଷୀ ଭାଇମାନକେ ଜୁହାର। ଡାଲୁଆ ଧାନ କିମ୍ବା ଖରାଟିଆ ଧାନ ଚାଷ କରବାକେ ଚାହୁଁଛନ୍ ବେଲେ କେନ୍ତା କରି ଆପଣମାନେ ଏକର ପିଛା 30ରୁ 35 କୁଇଣ୍ଟାଲ ଆୟ କରିପାରବେ। ଓ ଦର୍ଶକ ବନ୍ଧୁ, ସେ ଭିତରେ ଦେଖମା ବେଲେ ରୋଗ ପୋକ ନାଇଁ ଲାଗୁଥିବାର ଅଛେ କିମ୍ବା କମ୍ ସମୟରେ ବା କମ୍ ପାଣିରେ ଆୟ ହେଉଥିବାର ଅଛେ। ଓ ମେନ୍ କଥା ହେଲା ଦର୍ଶକ ବନ୍ଧୁ, ଧାନ ନାଇଁ ଝଡୁଥିବା, ଧାନ ନାଇଁ ପଡୁଥିବା, ସେ ଭଳିଆ ବିହନ ଯେନ୍ଟାକି ଆମକେ ଦରକାର। ସବକନୁ ତ ଦର୍ଶକ ବନ୍ଧୁ, ଇମ୍ପୋର୍ଟାଣ୍ଟ କଥା ହେଲା ଧାନ ବାଛବାରଟା। ବିହନ ଧାନ ଯଦି ଆପଣମାନେ ଭଲ୍ ବିହନ ବାଛି ପାରବେ, ତ ଡାଲୁଆ ଧାନରେ ଆପଣମାନେ ଅଧିକ ଆୟ କରିପାରବେ। ଦର୍ଶକ ବନ୍ଧୁ, ସେ ଭଳିଆ ବିହନ ଯେନ୍ଟାକି ଆପଣମାନଙ୍କର ଲାଗି ଆନିକରି ଆସିଛେ, ଇଟା ଯେନ୍ଟାକି ଆପଣମାନେ ଦେଖିପାରୁଛନ୍, ରାଶି କମ୍ପାନୀର ରତ୍ନା ନାଁରେ ଯେନ୍ଟାକି ଆପଣମାନେ ଏ ବିହନକେ ପାଇପାରବେ। ଦର୍ଶକ ବନ୍ଧୁ, ଧାନ ଗଛର ଆମେ ଯଦି ସମିଆ ଦେଖମା, ତା ଟାଇମ୍ ଦେଖମା ବୋଲେ 120ରୁ 125 ଦିନ ଭିତରେ ଇ ଧାନଟା ଯେନ୍ଟାକି ଆପଣମାନେ ଅମଲ କରିପାରବେ ବା ହାରଭେଷ୍ଟିଂ କରିପାରବେ। ଦର୍ଶକ ବନ୍ଧୁ, ଧାନ ଗଛ ଯେନ୍ଟାକି ବେଶୀ ଉଚା ନାଇଁ ରହେ, ମିଡ଼ିୟମ୍ ଉଚା। ଯଦି କଥା ହେମା ବୋଲେ 105ରୁ 110 ସେଣ୍ଟିମିଟର ଧାନ ଗଛର ଉଚା ରହୁଛେ। ଓ ଇ ଧାନଟା ଯେନ୍ଟାକି ଆପଣମାନେ ଖରିଫ ଋତୁ କିମ୍ବା ରବି ଋତୁରେ ଯେନ୍ଟାକି ଆପଣମାନେ ଚାଷ କରିପାରବେ। ଆପଣମାନେ ଦେଖିପାରୁଥିବେ ଯେନ୍ଟାକି ଫଟୋ ଇମେଜରେ ଯେନ୍ଟାକି ଲଗା ହେଇଛେ ଯେ ଖରିଫ କିମ୍ବା ରବି ଋତୁରେ ଯେନ୍ଟାକି ଆପଣମାନେ ଚାଷ କରିପାରବେ। ଦର୍ଶକ ବନ୍ଧୁ, ଇ ଧାନ ବିହନଟା ଯେନ୍ଟାକି ଆମେ ଦେଖମା ବୋଲେ ଝଲସା ରୋଗ ଓ BPH ରୋଗର ଯେନ୍ଟାକି ସହନ ଶକ୍ତି ରହିଛେ। ବହୁତ ବଢ଼ିଆ ଧାନ, ଆପଣମାନେ ଇ ଧାନକେ ଚାଷ କରୁନ୍, ଯେନ୍ଟାକି ମିଡ଼ିୟମ୍ ହିସାବେ ଯେନ୍ଟାକି ଲାଲ ରଙ୍ଗ ରହୁଛେ। ଓ ମେନ୍ କଥା ହେଲା ଧାନ ଯେନ୍ଟାକି ସବୁଠାରୁ ଅଧିକ ଓଜନ ରହୁଛେ। ଓ ଆପଣମାନେ ଯଦି ଇ ଧାନକେ ଚାଷ କରବେ ଦର୍ଶକ ବନ୍ଧୁ, ଏକର ପ୍ରତି 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ କରିପାରବେ। ଧାନର ଆମେ ଯଦି କେଣ୍ଡା କଥା ହେମା ବୋଇଲେ 25ରୁ 26 ସେଣ୍ଟିମିଟର ଧାନ ଗଛର କେଣ୍ଡା ଲମ୍ବା ରହୁଛେ ଓ ଗୁଟେ କେଣ୍ଡା ପ୍ରତି 300ରୁ 250, 300ରୁ 350 ପର୍ଯ୍ୟନ୍ତ ଯେନ୍ଟାକି ମଞ୍ଜି ରହୁଛେ। ଓ ଧାନ ଗଛର ପିଲ୍ ବି ଯେନ୍ଟାକି ବହୁତ ବଢ଼ିଆ ରହୁଛେ, 15ରୁ 20ଟା ପର୍ଯ୍ୟନ୍ତ। ବହୁତ ବଢ଼ିଆ ଧାନ, ଆପଣମାନେ